ଗଦେଇଛୁଁ, ଦେଖ, ହେରା ଦେଇଛୁଁ, ପୁରା ଏରିଆଟା ସାଫ୍ କରି ଦେଇଛୁଁ ହେନୁ କିନା। ଦେଖ ତ କେତେ ଢୁଡ଼ା ଅଛେ, ପାଏନ୍ ପୁରା ଖଲଖଲେ କିନା ଯାଉଛେ ସେ ଆଡ଼ୁ। गली गली तेरी लाल जली, जियो रे बाहुबली। କେନ୍ତା ବୋ, କେନ୍ତା ଲାଗୁଛେ? ପୁରା ପାଗଲ ହେଇଯିବା। ସେ ପାଗଲ ହେଇଯିବାର କଥା ଲାଗଲାନ। ଦେଖୁଛ ତ, କେନ୍ତା ପାଏନ୍ ସବୁଦି ରୁକୁଛୁଁ। ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ବ୍ଲଗ୍‌ରେ ଆପଣମାନକୁ ସ୍ୱାଗତ। ତ ଗାଇସ୍, ଆଜ୍ ଆମେ ଇଟା ବାହାରି ପଡ଼ିଛୁଁ ଆମର ଆଲବେଷ୍ଟର ଉପରେ ଛାଁବାର୍ ଲାଗି। ତ ଗାଇସ୍, ଆମର ଇନ ବହୁତ ଗରମ ଲାଗୁଛେ ଆମର ରୁମ୍ ନେ, ଆଲବେଷ୍ଟର ବି ପାଖେ ଅଛେ ବହୁତ, ତ ବହୁତ ଗରମ ଲାଗୁଛେ ଗାଇସ୍। କାଁ ବୋଲବି ଆଉ, ପୁରା ଯେନ୍ତା ଗରମ ଲାଗ୍ସି ଯେ ରହି ନି ହୁଏ ଭିତରକେ। ତ ଆଜ୍ ଇଟା ଆମେ ଦାଇକେ ଯାଇଛୁଁ, ଆମେ ଉପରେ ଛାଁମୁ ଯେ। ତ ଇଟା ଆମେ ଯାଉଛୁଁ, ଦେଖିପାରୁଥିବ, ରସି ଫସି ସବୁ ଧରିଛୁଁ। ତମକେ ଦେଖଉଛେଁ କେନ୍ତା ଗୁଲଗୁଲା ହାଲତ ନେ ଜିଉଛୁଁ ଯେ ଇନେ ଚେମ୍ବର୍ ନେ ନା ହୋ। କାଁ ବୋଲছি କହ? ତ ଇଟା ଗାଇସ୍, ଆମେ ଇ ବାଟେ ଯାଉଛୁଁ, ହେ PHD ଦି ଢୁକମୁ ଆମେ ଭିତର ଦିଗା। ତ ହେ ଭିତରେ ଆମେ ଦାଇଛୁଁ ନ, ଆଉ ସେନୁ ଗାଇସ୍ ବୋହିକିନା ଆନମୁ। ତ ଯାଉଛୁଁ ଗାଇସ୍, ଇଟା ଭିଡ଼ିଓ ନେ ବନିକିନା ରହେବ। ତ ହେ ଗାଇସ୍, ଫାଇନାଲି ଆମେ ଇଟା ଭିତରକେ ପଲେଇ ଆସିଛୁଁ, ଦେଖିପାରୁଥିବ। नहीं। ଇଟା ଆମେ ଅଛୁଁ, ଏବେ ଇଟା ଦେଖିପାରୁଥିବ ନଡ଼ିଆ ଗଛ ଯେ ଇନା ଆମର୍ ସଙ୍ଗୀ ବି ଅଛନ୍। ଆଉ ହେ ଆଡ଼େ ଆମେ ଦାଇଛୁଁ ଗାଇସ୍, ସେ ହେରା ଦେଖ। ଆମେ ଏନ୍ତାରା ଦାଇଛୁଁ କତ, ଏନ୍ତାରା ଇରା ଆମେ ଆଲବେଷ୍ଟର ଉପରେ ଦେମୁ, ଯେନ୍ଟାକି ବହୁତ ଥଣ୍ଡା ଲାଗ୍ସି କତ ଇଟା, ନାହେଲେ ନି ରହି ହୁଏ ନ ନି ଦେଲେ। ତ ଗାଇସ୍, ସେଟା ଯାଉଛୁଁ, ଏବେ ବୋହିମୁ। ଏଟା କେତେ ଗଦେଇଛୁଁ, ଚଲ ତମକେ ଦେଖଉଛେଁ। ଇନା ଗାଇସ୍, ଅଁଟେ ପାଏନ୍ ଅଛେ କହେଲେ ଚଲେ, ହେତ୍କି ଢୁଡ଼ା ନେ ଢୁକିକିନା ଦେଇଛୁଁ। ଦେଖ ଇରା, ଏତେଟା ଇରା ଗଦେଇଛୁଁ, ଦେଖ, ହେରା ଦେଇଛୁଁ, ପୁରା ଏରିଆଟା ସାଫ୍ କରି ଦେଇଛୁଁ ହେନୁ କିନା। ଦେଖ ତ କେତେ ଢୁଡ଼ା ଅଛେ, ପାଏନ୍ ପୁରା ଖଲଖଲେ କିନା ଯାଉଛେ ସେ ଆଡ଼ୁ। ଦେଖଲ ଗାଇସ୍, କେତେ ମେହନତ ଲାଗୁଛେ, ଚେମର ଲାଇଫଟା ବି କେତେ କଡ଼ା ଏ। ନେ, ଦେଖିପାରୁଛ ତ, କାଁ କହେବି ଆଉ। ଏଖେନ୍ ଖରା ବି ବହୁତ ହେଲାନ ଗାଇସ୍। ତ ଏଇଟା ଆମେ ସକାଲୁ ଆସିଥିଲୁ ବୁହିବାର୍କେ, ବୁହିବାର୍କେ ମାନେ କାଟବାର୍କେ, କାଟିକିନା ବୁହିମୁ। ତ ଗାଇସ୍, କେନ୍ତା ହଉଛେ ଭିଡ଼ିଓଟା ପହେଲା କହ, କେତେ ମେହନତ, କେତେ ଗୁଲଗୁଲା, ସରି ଜାଣେ ପାରୁଛ, କମେଣ୍ଟ ନେ କମେଣ୍ଟ କର। ଏଟା ଦେଖିପାରୁଥିବ। କେତେଟେ ଗଦେଇଛୁଁ ଯେ ଇରା ସବ୍ ବୁହିମୁ ଏଖେନ୍ ଗୁଟେ ଗୁଟେ କିନା। ଗୁଟେ ଗୁଟେ କିନା ନି, ଗଦା ଗଦା ବୁହିମୁ। ହେଦି ବସ୍ତା କାଟୁଛନ୍, ରେଡି କରୁଛନ୍ ରସି। ଏଟା ଖାଲି ଦୁଇଡ଼େ ନ ରସି ଅଛେ ଯାହା, ଏଟା ନ ବୁହୁଛୁଁ ଖାଲି। ତ ଗାଇସ୍, ଭିଡ଼ିଓ ନ ବନିକିନା ରହେବ। ସୋ ହେ ଗାଇସ୍, ଫାଇନାଲି ଦେଖିପାରୁଥିବ ମୁଇଁ କେନ୍ତା ବୋହିକିନା ନଉଛେ। ଏଡ଼େ ବଡ଼ ବୁଝାଟେ ଦେଖିପାରୁଥିବ। ବାଟେ ବାଟେ ଯାଉଛେ। ଭାଇ, ଅଥା ଲାଗଲାନ। ଅଥା ନା, ଟିକେ ଦୂର। ଜଷ୍ଟ ପାଖକେ ପହଞ୍ଚିଲି ନ। ପାରୁଥିବ କେଡ଼େ ବଡ଼ ବୁଝାଟେ। गली गली तेरी लाल जली, जियो रे बाहुबली। ହ୍ୟାଲୋ ଗାଇସ୍, ଦେଖିପାରିଲ କେନ୍ତା ବହୁଛୁଁ ଯେ। ଆଉ ଇଦି ଆମର ମନୋରଞ୍ଜନ ବି କେନ୍ତା ବୋହିକିନା ଆସୁଛେ, ଦେଖିପାରୁଥିବ। ମନୋରମା ବୁଝେ, ଇଏ ବି ବୁଝେ ଆନୁଛେ। କେନ୍ତା ବୋ, କେନ୍ତା ଲାଗୁଛେ? ପୁରା ପାଗଲ ହେଇଯିବା। ସେ ପାଗଲ ହେଇଯିବାର କଥା ଲାଗଲାନ। ହଁ, ତ ହଁ, ଫେର୍ ଆଉ ବୁଝେ ହେବା, ଫେର୍ ଯାଉଛୁଁ ଓଟା, ଫେର୍ ଯିମୁ। ତ ଭିଡ଼ିଓ ନେ ବନିକିନା ରହେବ। ସୋ ଫାଇନାଲି ଗାଇସ୍, ଆମେ ସବୁ ବୋହି ବୁହା ସାରିଲୁ। ଏବେ ଜଷ୍ଟ ଦେଖିପାରୁଥିବ, ଏତ୍କିଟା ବୋହିଛୁଁ। ଦେଖିପାରିଲ ଗାଇସ୍, କେତେ ବୁହା ହେଇଛେ। ଏବେ ଚଢ଼ା ଯିବା ଉପରକେ। ସୋ ଫାଇନାଲି ଗାଇସ୍, ଦେଖିପାରୁଥିବ ଆମେ ପୁରା ସବୁ ଚଢ଼େଇ ନେଲୁ, ପୁରା ଗହଦି ବିହିଦି ଗଲା ଦେଖିପାରୁଥିବ। ଆଉ ଏଦି ଆମର ମନ ଦେଲାନ, ଛାଇଁ ବସଲାନ। ଦେଖିପାରୁଥିବ ଏଇଟା ଆଲବେଷ୍ଟର ଉପରେ ଏତେଟା ଗଦେଇ ନେଇଛୁ, ଏବେ ଏଇଟା ଛାଇମୁ ଉପରେ। ତ ଗାଇସ୍, ଛାଇ ସାର ତମକେ ଦେଖୁଛେଁ। ସୋ ହେ ଗାଇସ୍, ଫାଇନାଲି ଆମେ ଛାଇ ସାରଲୁ। ଏବେ ଏଇଟା ଆମେ ପାଏନ୍ ରୁକୁଛୁଁ ଉପରେ, ଦେଖେଇ ଦଉଛେଁ ତମକୁ। ଦେଖ, ଏଇଟା ପାଏନ୍ ଦଉଛୁଁ ଉପରେ ଥଣ୍ଡା ଲାଗ୍ବା ବୋଲି। ଯେନ୍ତା ଏସି ଫେଲ୍ ହେବା ହେନ୍ତା ଟିକେ କରୁଛୁଁ ଯେ, ଦେଖୁଛ ତ କେନ୍ତା ପାଏନ୍ ସବୁଦି ରୁକୁଛୁଁ। ଏଟା ବାଲ୍ଟିନ୍ ଥି ପାଏନ୍ ଭରା ହଉଛେ, ଇନ ମନ ପାଏନ୍ ଦଉଛେ। ଆଉ ଏଟା ଆମେ ଉପରେ ରୁକା ରୁକି କରୁଛୁଁ। ସୋ ହ୍ୟାଲୋ ଗାଇସ୍, ତ ଦେଖିପାରିଲ କେନ୍ତା ଉପରେ ଛାନୁ ଯେ, ଆଉ ଏବେ ଦେଖିପାରୁଥିବ ଏଇଟା କେନ୍ତା ବର୍ଷା ହେଇଗଲା। ଉପର ଆଡ଼ୁ ପାଏନ୍ ଯାହା ରୁକଲୁ ତଲଦି ପୁରା ସବୁ। ତ ଗାଇସ୍, ଭିଡିଓଟା ଇ ଜାଗା ଥିଲା, କମେଣ୍ଟରେ କମେଣ୍ଟ କରବ କେନ୍ତା ଲାଗଲା ଯେ। ଆଉ ଫେର୍ ନୂଆ ଭିଡିଓ ଆଇବା, ତ ସେଥିର୍ ଲାଗି ସବସ୍କ୍ରାଇବ, ଲାଇକ୍, ସେୟାର ସବୁ କରବ। ପ୍ଲିଜ ସବର କରା, ସବର କରାଏ। ତ ଗାଇସ୍, ରଖୁଛେଁ, ଫେର୍ ଗୁଟେ ନୂଆ ଭିଡିଓରେ ଦେଖା ହେମା।